ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର ଓ ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହର ଭଲ ପାଇବା ଓ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ତ ଦେଖମା ଆଜିର ବ୍ଲଗ୍। ଆଜିର ବ୍ଲଗ୍ ମାନେ ଇଟା ମୁଇଁ ଦେଖୁନ୍ ଖେତ୍କେ ପଲେଇଛେଁ। ଆମର୍ ଇଟା ଆଉ ଗୁଟେ ଅଲଗା ରାସ୍ତାରେ ଆଏସି, ଇଟା ଗୁଟେ ଆଜି ଅଲଗା ରାସ୍ତାରେ ଆଇଛୁଁ। ଦେଖୁନ୍, ଇଟା ଖେତ୍ ଆଏର୍ କି ରହିଛେ। ତ ଇ ବାଟେ ଇଟା ଆସ୍ଲୁ। ତ ଆମର୍ ଲଟା ବଛା ଚାଲିଛେ। ଲଟା ବଛା ମାନେ ଭୁତେର୍ ଆଇଥିଲେ, ସବୁ ଲଟା ବଛା ସରଲାନ, ଆଉ ଗୁଟେ କି ଯୁଡ଼େ ଡୁଲି ଅଛେ। ତ ଏଟା ବାଛି ଦେମୁ, ବେଶୀ ଆଜି ନି ଆସି, ଆମେ ତିନ୍ ଜଣ ନ ବାଛି ଦେମୁ। ଗୁଟେ କି ଯୁଡ଼େ ନ ଅଛେ, ସରିଯିବା ଆଜି ଲଟା ବଛା। ମାନେ ବୁଲେ ସରଲାନ, ଏଟା ଡବଲ୍ ନମ୍ବର୍ ବୁଲ୍। ଲଟା ମରା ଦେଲେ ବି ହେସି, ତ ଲଟା ମରା ଇଥର ନି ଦେଇ। ଆଉ ଆପଣମାନେ ଦେଖୁନ୍, ଏଟା ରାଏସ୍ ଜଗା ହେଇଛେ। ଦେଖୁନ୍, ଏଟା ରାଏସ୍। ଦେଖୁନ୍, ଆପଣମାନଙ୍କୁ ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ। ଦେଖୁନ୍, ରାଏସ୍ ଫୁଲ୍ କେନ୍ତା ଫୁଟିଛେ ଦେଖୁନ୍। ରାଏସ୍ ଫୁଲ୍ ଏନ୍ତା ହେସି ଦେଖୁନ୍। କେନ୍ତା ହେଇଛେ ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ ରାଏସ୍ ଫୁଲ୍ଟା। ଦେଖୁନ୍, ଏଟା ରାଏସ୍ ଫୁଲ୍ ଏ। ରାଶି ଗଛ ଯେନ୍ଟା, ରାଶି ଲଡୁ ଯେନ୍ଟା କରସୁଁ, ଏଟା ଦେଖୁନ୍ ବୁନା ହେଇଛେ। ଫୁଲ୍ ମାନେ ଫୁଟ୍ଲାନ। ଫଲ୍ ନାଇଁ ଫଲବାର୍ ତାଲି, ଫଲ୍ ଫଲବା। ସିଆଡ଼େ ବି ଆର୍ ମାନେ ଅଛେ, ଏଟା ବୁନା ହେଇଛେ ରାଏସ୍। ଦେଖୁନ୍, ମୁଗ୍ ବି ସିଆଡ଼େ ବୁନା ହେଇଛେ। ଦେଖୁନ୍ ଏଟା। ତ ଆମର୍ ଇ ଖେତର୍ ରାଏସ୍ଟା କେନ୍ତା ଲାଗ୍ଲା କହେବେ ଆପଣମାନେ କମେଣ୍ଟରେ। ତ ଠିକ୍ ଅଛେ, ମୁଇଁ ଫେର୍ ଡୁଲିକେ ଯାଏସିଁ, ଆପଣମାନଙ୍କୁ ଦେଖଉଛେଁ କେନ୍ତା କରି ଲଟା ବାଛମୁ କାଣା ଯେ। ଆଉ ଏଟା ଦେଖୁନ୍ ରାଏସ୍ ଗଛ୍ ମାନେ ଆପଣମାନଙ୍କୁ ଅଛି, ସେ ଆଡ଼ୁ ବି ଅଛି। ଏଟା କେନ୍ତା ଲାଗୁଛେ ରାଏସ୍ ଗଛ୍ ମାନେ କହେବେ। ଆଉ ଦେଖଉଛେଁ ଲଟା ଲଟି କେନ୍ତା ଲଟା ହେଇଛେ, କାଣା ହେଇଛେ ଯେ ଆପଣମାନଙ୍କୁ। ଦୁଇଟା ନ ଡୁଲି ଅଛେ, ସବୁ ସରିଗଲାନ ବଛାବାଟା, ମାନେ ବୁଲେ ସରିଗଲାନ, ଭୁତେର୍ ଚୁତେର୍ ଆନିକରି ବଛେଇ ଦେଲୁନ, ଆଉ ଇଟା ଡବଲ୍ ବୁଲ୍। ତ ଆଉ ଗୁଟେ ଯୁଡ଼େ ଡୁଲି ଅଛେ। ଆଗରୁ ଭିଡ଼ିଓ ବନାମି କହିଲି, ଆଉ ବନେଇ ନି ପାରିଲିନ। ଭୁତେର୍ ମାନେ ଆଇଥିଲେ ଲଟା ବାଛି, ମୁଇଁ ନି ଆସିନ, ମାମା ଆଇଥିଲେ ଆମର୍ ତାକର୍ ସାଙ୍ଗେ। ତ ମୁଇଁ ନି ଆସି, ହେଥିଲାଗି ଭିଡ଼ିଓ କିଛି ବନେଇ ନି ପାରିଲି। ତ ଆଜି ଆଇଛେଁ, ଆଜି ତିନି ଜଣ ହେଇକରି ବାଛମୁ, ଆଜ୍ଞା, ମୁଇଁ ଆଉ ଜଣେ। ତ ଆଜି ଆପଣମାନଙ୍କୁ ମୁଇଁ ସେୟାର କରିଛେଁ। ଆଉ ଇଟା ଦେଖୁନ୍, ବ୍ୟାକ୍ କ୍ୟାମେରା କରିକି ଦେଖଉଛେଁ, ଆମର୍ ଡୁଲିର ଉପରେ କିନି ଇଟା କେନାଲ୍ ଯାଇଛେ, କେନାଲ୍ ପାନି ଖାସି। ଦେଖୁନ୍, ଇଟା କେନାଲ୍ ଯାଇଛେ, କେନାଲ୍ ପାନି ଆଉଛେ। ଦେଖୁନ୍, ଇଟା ଟିକେ ଟିକେ, ବେଶୀ ପାନି ନି ଆବାର୍, ଇଟା କମ୍ ଆଉଛେ। ଦେଖୁନ୍, ଇଟା ଆର୍ ଦେଖୁନ୍, ଇଟା ଆରିରେ ଯାଉଛୁଁ ଇଟା। ଆଉ ଇଟା ଡୁଲିମାନଙ୍କୁ ପଲ୍ହା ଇଟା ରୁଆ ହେଇଛେ, ଅଧା ବୁନି ଦେଇଛୁଁ, ଅଧା ମୁଇଁ ତ ଆପଣମାନଙ୍କୁ ଦେଖେଇଥିଲି। ଆଉ କେନାଲ୍ରେ ଦେଖୁନ୍, ପାଏନ୍ ଇଟା ଟିକେ ଟିକେ ଆଉଛେ, ବେଶୀ ପାଣି ନାଇଁ ଆବାର୍, ଟିକେ ଟିକେ ଆଉଛେ ଇଟା। ମାନେ ଇ ଡୁଲି କେନାଲ୍ ଲାଗି କରି। ଇଟା ଦେଖୁନ୍, ଆସି ଆଲିନ, ନିନି ଆମର ବସିଛେ। ଦେଖୁନ୍, ବସ୍ତା ଗୁଟେ ପାରି ଦେଇଛୁଁ, ଆଉ ଭାତ୍ ପକାଲାଟା ସବୁ ଅଛେ। ତ ନିନି ଏଟା ବସିଛେ, ହାଏ କରିଦେ। ଖେତ୍କେ ଆବାର୍ ଲାଗି ତାର୍ ବଡ଼ା ଉସତ୍, ତ ପଢ଼ି ନି ଯାଇକି ସେ ଖେତ୍କେ ଆଇଛେ। ଆଉ ମୁଇଁ ବି ଫେର୍ ଡୁଲିକେ ଉତରିସି। ତ ପରେ ଆପଣମାନଙ୍କର କଥା ଲାଗୁଛେଁ। ପରେ ଗଲା ବେଲେ ଦେଖାମା। ହଁ, ଡୁଲିକେ ଉତରୁଛେଁ। ଡୁଲି। ନିନିକେ ବହୁତ ଉସତ ଲାଗୁଛେ, ଆଜ୍ ଖେତ୍କେ ଆଇଛେ ଯେ। ଖେତର୍ ଭାତ୍ ଖାଏମି ନ, ଭଲ୍ ଲାଗ୍ସି ବୋଲଛେ। ତ ଠିକ୍ ଅଛେ, ପଛେ ଫେର୍ ମୁଇଁ ଆପଣମାନଙ୍କୁ ସେୟାର କରମି, ଜଣେ ଜଣେ ଭିଡ଼ିଓ ବନେଇ ପାରମି। ଆଉ ପରେ କଥା ଲାଗୁଛେ ଆପଣମାନଙ୍କନୁ, ଠିକ୍ ଅଛେ। ବହ, ସବୁ କାମ୍ ଦାମ୍ ଟିକେ ନି ଶିଖିଥିଲେ ବି ନି ହୁଏ। ଲଟା ବଛା, ପଲ୍ହା ରୁଆ ଟିକେ ଟିକେ ନି ଶିଖିଥିଲେ, ଅଧିକା ତ କିଛି ହେନ୍ତା ନି ଜାନି, ଲଟା ବଛା, ପଲ୍ହା ରୁଆ ଟିକେ ଜାନିଛେଁ, ଟିକେ ଟିକେ ନି ଜାନିଥିଲେ ତ ନି ହୁଏ। ନିଜର୍ କାମ୍ ନିଜକେ ବି କେତେବେଲେ କରବାର୍କେ ପଡ଼୍ସି। ଆଉ ଭୁତେର୍ ଚୁତେର୍ ଧରିକିରି ଆଇବେ ବେଲେ ତାଙ୍କର୍ ସାଙ୍ଗେ ଟିକେ ଦେଖ୍ ରେଖ୍ କରାକୁରି କବାର୍ ଟିକେ ଜାନିଥିଲେ ଭଲ୍ ହେସି। ତ ହେଥିର୍ଲାଗି ଚାଷୀ ଘରର୍ ଝି ବହ, ଟିକେ ସବୁ ଶିଖବାର୍କେ ପଡ଼୍ସି। ତ ଏନ୍ତା କାମ୍ ଚଲୁ ଟିକେ ଟିକେ ଜାନିଛେଁ। ତ ଫେର୍ ମୁଇଁ ଡୁଲିକେ ଉତରିସି, ରହେଲି, ରହେଲି ମାନେ ନି ରହେବାର୍ ତାଲି, ବାକି ଆପଣମାନଙ୍କୁ ପରେ ଫେର୍ କଥା ଲାଗୁଛେଁ। ପରେ ଗଲା ବେଲେ କଥା ଲାଗତେ ଯିମୁ। ଇହାଦେ ଲାଗି ଟିକେ ରହୁଛେଁ।